ଆଜ୍ଞା, ଆପଣଙ୍କର ନାଁ କାଣା? ମୋର୍ ନାଁ ସମ୍ପଦ ଭୋଇ। ହଁ, ଇଟା ଯେନ୍ ଆପଣ ଗୁଟେ କାମଟେ କରୁଛନ୍, କାଣା ଇଟା? ଇଟା ଡବଲ୍ ଟ୍ରିପଲ୍ ପର୍ପସ୍ ଏ ଇଟା। ତାର୍ ମାନେ ଇଥି ବୋରିଂ ବି ସାଫ୍ କରି ହେବା, ପହେଲା କାମ ଚାଷୀମାନଙ୍କର ବହୁତ ସୁବିଧା ହେଇପାରବା, ଯେନ୍ ବୋରିଂ ମାନେ ପାଟି ହୋଇଛେ, ସେଟା ମାନେ ପାଏନ୍ ନି ଦେବା, ସେଠି ପାଏନ୍ ଦେବା। ତାର୍ ବାହାରେ ଇଟା କେନ୍ସି ଡ୍ରେନ୍ ଫ୍ରେନ୍ ବି ସଫା ହେଇପାରବା, ଲୋକଙ୍କର ବି ସୁବିଧା ହେଇପାରବା। କମ୍ପ୍ରେସର ଟ୍ରାକ୍ଟର ମାଉଣ୍ଟେନ୍ରେ ଚଲବା, ଇଲେକ୍ଟ୍ରିକ୍ ବି ଚଲବା। ଏଟା 10 HP motor ଅଛେ, ଇଥି ମଟରରେ ବି ଚାଲି ପାରବା। ଆଉ ତାର୍ ସୁବିଧା ଏଟା କାମଟେ ନୂଆ ହିସାବେ କରାହଉଛେ। ଆଉ ବଡ଼ ବଡ଼ ମେସିନ୍ ମାନେ ବୋରିଂ ମାନେ ଜାଗା ଜାଗା ଯାଇ ନି ପାରବା, ଏଇଟା ପ୍ରତ୍ୟେକ ଘରକେ ଜାଗାକେ ଯାଇକିରି ଇଟାର ସୁବିଧା ପଛେ ଏତ୍କି ସୁବିଧା, ଭଲ୍ କମ୍ପ୍ରେସର ତିଆର ହେବା। ଇଟାର ବାହାରେ ତାମାନେ ଏଇଟା ବୋରିଂ ବି ଖୁଲବା ସୁବିଧା ହେଇପାରବା। ଏଇଠି ମାସ୍କ ଫାସ୍କ ପଛେ ଫିଟ୍ ହେବା। ଏଇଟା କାମ ଏଇଟା ଷ୍ଟାର୍ଟିଂ ଏ ଚାଲିଛେ ଏଇଟା। ଆର୍ ନିଶ୍ଚିତ ଭାବେ ସକ୍ସେସ୍ ହେବା, ସକ୍ସେସ୍ ହେବାର ନି ହେବାର କ୍ୱେଶ୍ଚନ୍ ହିଁ ନାଇଁ ନ ଦେଖୁନ୍। ଆଚ୍ଛା ଆଜ୍ଞା, ଇଟା ଯେନ୍ ଆପଣ ଯେନ୍ ବନେଇଛନ୍ ଏଇ ଜିନିଷଟା, ଇ କମ୍ପ୍ରେସରଟା, ଇଟାର ଖର୍ଚ୍ଚା କେତେ? ଆପଣ କେନେ ସେ ବନେଇଛନ୍ ଏଟା? କେନ୍ ମାନେ ଇ ଯେନ୍ ମେସିନ୍ ମାନେ ଆଣିଛନ୍, ଆଉ କେନେ ବନେଇଛନ୍? ଏଟା କଲେକ୍ସନ୍ କରାହେଇଛେ, ଏଟା କେନ୍ସିଟା ନୂଆ ନୁହେଁ, ସବୁ କବାଡ଼ି ନୁ ଫିକିଲାଟେ। ମାନେ କବାଡ଼ି ନୁ ଅଲଗେଇ ନେଲାଟା, ଏଇ କମ୍ପ୍ରେସରଟା ଫିକି ଦେଲାଟା, ମୁଇଁ ଦେଖିଲି କମ୍ପ୍ରେସରଟେ ଅଛେ, ଆଉ ଏଟାର ଭଲ୍ ଜିନିଷଟେ ଅଛେ, କବାଡ଼ିର ମୋଟର ବି ଅଛେ, ସବୁ ଟୋଟାଲ କବାଡ଼ି ଜିନିଷ, ତାହାକେ ଉନ୍ନତିକରଣ କରିକିରି ନୂଆ ରୂପ ଦେଖେଇକିରି ତାହାକେ ବନା ହଉଛେ। ଏଥିରେ ହାରାହାରି ଖର୍ଚ୍ଚା ଆପଣ କେତେ କରିଛନ୍ ଏଥିରେ? ନୂଆ ଯଦି କରବାରେ ଗଲେ, ନୂଆ କଲେ ଏଇଟା 5 ଲକ୍ଷ ଉପରେ ଲାଗ୍ବା, ଆରୁ ଆମେ ହେନ୍ତା ହିଁ ବନାଲେ ହେଟା ଲାଖେ ଟଙ୍କା ଭିତରେ ଆମର ସବୁ କାମ। ଆଜ୍ଞା, ଆପଣ ପାଠ୍ କେତେ ପଢ଼ିଛନ୍? ମୁଇଁ ତରସର 8 କ୍ଲାସ୍ ତକ୍ ଗଲି। 8 କ୍ଲାସ୍ ନ ଫେଲ୍ ହେଇଗଲି କି ଧନ୍ଦାଟା ଟିକେ ମତେ ସଜା ବୁଜାକେ ଭଲ୍ ଲାଗଲା, ଇଥି ଇଆଡ଼କେ ପଲେଇ ଆସିଲି, 8 ଫେଲ୍। ଛୋଟ ମୋର୍ ଗାଁଟି, ଛୋଟ ମୋର୍ ଗାଁଟି। ଭୂଗୋଳ ପୋଥି ପତରେ ପଛେ, ଭୂଗୋଳ ପୋଥି ପତରେ ପଛେ, ନଥାଉ ତାର ନାଁଟି। ଛୋଟ ମୋର୍ ଗାଁ।